ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆଜ୍ ଫିର୍ ଗୁଟେ ନୂଆ ରେସିପିଟେ ନେଇକି ଆଇଛେଁ, ବାଇଗନ୍ ଭଜା। ତ ମୁଇଁ କେନ୍ତା ବାଇଗନ୍ ଭଜା ବନେଇଛେଁ, ଚାଲୁନ୍ ତ ଆପଣମାନକୁ ଆଜ୍ ମୁଇଁ ସେୟାର କରୁଛେଁ। ଚାଲୁନ୍ ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖମା। ଇଟା ଦେଖ, ମୁଇଁ ଚକି ଚକି କରି ବାଇଗନ୍ ମାନକେ ସବୁ ଇଟା କାଟି ଦଉଛେଁ ପନଖିଥି। ହେନ୍ତା ସବୁ ଇଟା, ଆଉ କିନି ସେ ପୁରା ଛୋଟ୍ ଛୋଟ୍ ବାଇଗନ୍ ଏ ଲାଗି ଇଟା ଭଜା ଭାଜିଲେ ଟିକେ ଭଲ୍ ଲାଗ୍ସି। ବଡ଼୍ ବଡ଼୍ଟା ତ ଟିକେ, ମାନେ ଉଲ୍ଟା ପୁଲ୍ଟା କଲା ବେଲେ, ଟିକେ ଇଏ ହେଇଯିସି, ବିଗିଡ଼ି ଯାଇସି, ମୁଟା ମୁଟା ନି କରିଥିଲେ। ବାକି ଇଟା ଛୋଟ୍ ଛୋଟ୍ଟା କିନି ପାତ୍ଲା ପାତ୍ଲା କଲେ ବି ଭଲ୍ ହେସି। ତ ଇଟା ମୁଇଁ ସବୁକେ ଏନ୍ତା ପନଖିଥିକେ ଇଟା କାଟି ଦଉଛେଁ, ଆଉ ତାର୍ ପରେ ଫିର୍ ପାଏନ୍ରେ ଟିକେ ତାକେ ବତୁରେଇ ଦେବି। ବତୁରେଇ ଦେଲେ ତାର୍ କଷା ପାଏନ୍ଟା ପଲେଇ ଯିବା, କଲା କଲା ଯେନ୍ ହେଇଯିସି ସେଟା ନି ହୁଏ। ଆଉ ଦେଖନ୍ତୁ, ମୁଇଁ ଇଟା ଫିର୍ କଲା ତାର୍ ପାଏନ୍ ଯିବା ଲାଗି ଇଟା ଟିକେ ପାଏନ୍ଥି ବତୁରେଇ ଦେଇଛେଁ। ଆଉ ତାର୍ ପରେ ଫିର୍ ଇଆଡ଼େ ଇଟା ହଲ୍ଦି ଦଉଛେଁ, ଫିର୍ ଇଟା ମର୍ଚି ପାଉଡର୍, ଇଟା ମାନେ ସବୁ ମସଲା ମାନକେ ସବୁ ମୁଇଁ ଇଟା ଗୁଟେ ଗୁଟେ କରି ଦଉଛେଁ। ଏଟା ଫିର୍ ଜିରା ପାଉଡର୍ ଦଉଛେଁ, ଇଟା ବେସନ୍ ଟିକେ, ଆଉ ଫିର୍ ଇଟା ଆରାରୁଟ୍ ପାଉଡର୍। ଆରାରୁଟ୍ ପାଉଡର୍ ଦେଲେ ଟିକେ ମାନେ ଇଏ ରହେସି, ତ ହେଥିଲାଗି ଆରାରୁଟ୍ ପାଉଡର୍, ଏଟା ସେଟା ନୁନ୍ ଦେଲି। ଆଉ ଫିର୍ ସବୁକେ ଚାଲୁନ୍ ଫିର୍ ମିକ୍ସ କରିଦେମା ପହେଲେ। ଆଉ ତାର୍ ପରେ ଇଟା ମୁଇଁ ପାଏନ୍ ଟିକେ ଟିକେ ଦେଇକରି ମିକ୍ସ କରୁଛେଁ। କମ୍ କମ୍ ପାଏନ୍ ଦଉଛେଁ, କାଏଁଯେ କି ଏକା ସଙ୍ଗେ ପାଏନ୍କେ ଦେଇଦେବ ବେଲେ ଫିର୍ ଖୁବ୍ ପାନିଆ ହେଇଗଲେ ନି ହୁଏ ତାର୍ ଇଏଟା। ତ ହେଥିଲାଗି ଟିକେ ଟିକେ କରି ମୁଇଁ ଇଟା ତାହାକେ ଫିର୍ ପାଏନ୍ ଦେଇକିନା ଇଟା ତାର୍ ମେଲ୍ଟ କରୁଛେଁ ଆଉ ବନଉଛେଁ। ଆଉ ଫିର୍ ଇଆଡ଼େ ଦେଖ, ତାର୍ ଲାଗି ମୁଇଁ ତାୱା ଗରମ୍ କରିଥିଲି ନ, ତ ଇଟା ମୋର୍ ତାୱା ବି ଗରମ୍ ହେଇଗଲାନ। ଆଉ ଫିର୍ ତେଲ୍ ଦେଇକିନା ମୁଇଁ ତାହାକେ ଇଏ କରୁଛେଁ। ଆଉ ଦେଖ, ଇଟା ଫିର୍ ପୁରା ମାନେ ବାଇଗନ୍ ମାନକେ ସାନିକରା ପହେଲେ ଟିକେ ରଖିଦେସି। ଆଉ ସେନୁ ଫିର୍ ଗରମ୍ କରିଛେଁ ତାୱାଥି ପକାମା, ତାକେ ଫିର୍ ଛାଣମା। ତ ଇଟା ଦେଖ, ମୁଇଁ ଏନ୍ତା ଗୁଟେ ଗୁଟେ କରିକିରା ସବକେ ଇଟା ଟିକେ ଟିକେ ହଲ୍ଦି ବେସନ୍ ଯେନ୍ ସାନିଥିଲି କିରା ସବୁଥି ସବକେ ଟିକେ ଟିକେ ଲେପ୍ କରି ତ ଦେଇ ଦଉଛେଁ। ଆଉ ଟିକେ ରହେବା ବେଲେ କିନି ମେଲ୍ଟ ହେଇଯିବା ବେଲେ ଭଲ୍ ଲାଗ୍ବା, ତାର୍ ଭିତର୍କେ ନୁନ୍ ନୁନା ବି ପଶି ପାରସି। ତ ହେଥିଲାଗି ଇଟା ମୁଇଁ ସବକେ ଏନ୍ତା କରୁଛେଁ। ଆଉ ତାର୍ ପରେ ଇଟା ଦେଖନ୍ତୁ, ଫିର୍ ଗୁଟେ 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 କରି ଇଟା ସବୁଟା ମୁଇଁ ତାୱାରେ ତାକେ ଦେଇ ଦଉଛେଁ। ମୋର୍ ତାୱା ବି କେତେ ଗରମ୍ ହେଇଯାଇଥିଲା ନ ଦେଖ ତ, ତାଇ କୁହୁଲା ବାହାରି ଯାଉଛେ। ଆଉ ଦେଖନ୍ତୁ, ମୁଇଁ ସବୁକେ ଦେଇଦେଲି ଆଉ ତାକେ ଫିର୍ 2 ମିନିଟ୍ ଲାଗି ଡାବିକିନା ଟିକେ ସିଝିକା ଯେ ଦେମା। ଆଉ ଲୋ ଫ୍ଲେମ୍ରେ ରଖିଛେଁ ମୁଇଁ ଗ୍ୟାସ୍ଟା। ଲୋ ଫ୍ଲେମ୍ରେ ରଖ୍ଲେ ଠିକ୍ ହେସି, ଆଉ ବେଶୀ ଆଞ୍ଚ ହେଇଗଲେ ଫିର୍ ପୁଡ଼ିଯିସି। ତ ଏଇଟା ମୁଇଁ ଦେଖ, 2 ମିନିଟ୍ ବାଦ୍ ଉଲ୍ଟେଇ ଫିର୍ ତାକେ ତାର୍ ଡାବନି ଉଘ୍ରେଇକିରା ଫିର୍ ତାକେ ଏଇଟା ମୁଇଁ ଉଲ୍ଟେଇ ପୁଲ୍ଟେଇ ଦଉଛେଁ। ଆଉ କେତେ ବଢ଼ିଆ ମାନେ ତଲ୍ ସାଇଡ଼୍ଟା ଟିକେ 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 ଲାଲ୍ କଲର୍ ହେଇଯାଇଛେ ଦେଖ। ବେଶୀ ମାନେ ଇଏ ନି ହେଇ, ବେଶୀ ପୁଡ଼ିଗଲେ ବି ତ ପୁଡ଼ା ପୁଡ଼ା ଲାଗ୍ସି, ଭଲ୍ ନି ଲାଗେ। ତ ଏଇଟାକେ ମାତ୍ର 2 ମିନିଟ୍ ବାଦ୍ ଉଲ୍ଟେ ପୁଲ୍ଟେ ଦେଲେ ଟିକେ ଭଲ୍ ହେସି। ତ ଏଇଟା ମୁଇଁ ହେନ୍ତା ସବୁକେ ଉଲ୍ଟେ ପୁଲ୍ଟେ ଦଉଛେଁ। ଆଉ ମୋର୍ ବାଇଗନ୍ ଭଜା କେନ୍ତା ଲାଗୁଛେ ଯେ କମେଣ୍ଟ କରିକିନା କହେବେ। ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର୍ ଆଣ୍ଡ କମେଣ୍ଟ କରବେ। ଚ୍ୟାନେଲ୍ରେ କେହି ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ ବି କରବେ। ଆଉ ତଲେ ଥିବା ବେଲ୍ ଆଇକନ୍ ଘଣ୍ଟିକେ ବି ପ୍ରେସ୍ କରିଦେବେ, ଯେନ୍ଟାକି ମୁଇଁ ଆଉ ବି ନୂଆ ନୂଆ ଭିଡିଓ ମାନେ ଅପଲୋଡ଼୍ କଲେ ସବୁ ଆପଣମାନଙ୍କର୍ ପାସ୍କେ ଯିବା ଆଉ ଦେଖିପାରବେ। ତ କେନ୍ତା ଲାଗୁଛେ ମୋର୍ ବାଇଗନ୍ ଭଜା, ସିଓର୍ କମେଣ୍ଟ କରବେ, ହାଁ। ଆଉ ଦେଖ, ଏନ୍ତା କେତେ ସୁନ୍ଦର ପୁରା କ୍ରିସ୍ପି ହେଇଗଲାନ, ପୁରା କ୍ରିସ୍ପି ଦିଶୁଛେ ଆଉ ବହୁତ ହି ଟେଷ୍ଟି ଟେଷ୍ଟି ଖାନା ବନିଛେ। ତ ଭିଡିଓଟା ଏତ୍କି ନୁ ଏଣ୍ଡ କର୍ମା, ଆଉ ଫିର୍ ନୂଆ ବ୍ଲଗ୍ ସଙ୍ଗେ ଫିର୍ ଭେଟ୍ ହେମା। Bye bye.